ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଗୁଡ୍ ଇଭିନିଂ। ଆସୁନ୍ ଦେଖମା ବ୍ରେଡ୍ ଅମଲେଟ୍ କେନ୍ତା ବନାମି ଯେ ମୁଇଁ। ଆଉ ଏଇଟା ମୁଇଁ, ଦେଖୁନ୍, ମେଲ୍ଟ କରିଦେଇଛେଁ ଅଣ୍ଡାକେ। ଆଉ ଇନୁ ମୁଇଁ ଏଛେନ୍ ଦେଇଦେମି ନମକ୍, ଦେଖୁନ୍। ଆର୍ ଏଟାକେ ଆମେ ମେଲ୍ଟ କରିଦେମା। ତାର୍ ପରେ ମୁଇଁ ଇନୁ ଦେଇଦେଇଛେଁ ଗୁରସ୍। ଆଉ ଆପଣମାନେ ଏନ୍ତା ଥରେ ଜରୁର୍ ବନାବେ। ଆଗରୁ ତ ବନେଇଥିବେ, ଦେଖିଥିବେ ବି ଆପଣମାନେ, ଯେନ୍ଟାକି ଅଣ୍ଡାରେ ଅମଲେଟ୍ ବନାସନ୍, କିନ୍ତୁ ଆଜି ମୁଇଁ ଅଣ୍ଡାରେ ଗୁରସ୍ ଦେଇକିରି ବନଉଛେଁ। ଆଉ ବହୁତ ସଫ୍ଟ ବନସି। ଏନ୍ତା ଆପଣମାନେ ବି ବନାବେ ଥରେ, ଟେଷ୍ଟି ବି ବନସି ଆଉ ସଫ୍ଟ ବି ହେସି। ଆପଣମାନେ ଜରୁର୍ ଟ୍ରାଏ କରବେ ଥରେ। ଦେଖୁନ୍, ମୁଇଁ ଇନୁ ତାୱା ବସେଇ ଦେଇଥିଲି, ଗରମ ହେଇଯାଇଥିଲାନ। ତାର୍ ପରେ ମୁଇଁ ଇନୁ ତାୱାରେ ତେଲ୍ ଦେଇଦେଲି। ଆଉ ଦେଖୁନ୍, ଗୁଟେ ଗୁଟେ ବ୍ରେଡ୍ ଆନିକିନା ଯେନ୍ ଅଣ୍ଡାର ପେଷ୍ଟ ବନା ହେଇଛେ, ତାର୍ ଅଣ୍ଡାରେ ବୁଡ଼େଇକିରି ମୁଇଁ ଇଟା ତାୱାରେ ଦେଇଦେଲି। ଆଉ ଆଗରୁ ତ ଆପଣମାନେ ଅଣ୍ଡାର ବନେଇଥିବେ, କିନ୍ତୁ ଗୁରସ୍ ଦେଇକିରି ନାଇଁ ଖାଇଥିବେ କେଭେ ବି। ଆଉ ଏନ୍ତା ବନେଇ ଦେଖିବେ ଆପଣମାନେ। ଦେଖୁନ୍, ଗୁଟେ ମୁଇଁ ଓଲଟାଲା ବେଲେ କିନି ପଡ଼ିଗଲା ଗୁଟେ। ଆଉ ଦେଖୁନ୍, ମୋର୍ ଅଣ୍ଡା ଅମଲେଟ୍ ରେଡ଼ି ହେଇଗଲାନ। ତାର୍ ଉଲ୍ଟା ସାଇଡ଼୍ରେ ମୁଇଁ ତେଲ୍ ଟିକେ ଏଛେନ୍ ଦେଇଦେଇଛେଁ। ଆଉ ବାକି ଯେନ୍ ବ୍ରେଡ୍ ବି ଥିଲା, ଏନ୍ତା ମୁଇଁ ସବୁକେ ବନେଇ ନେଇଛେଁ ଇନୁ। ଦେଖୁନ୍, ଆର୍ ଯଦି ମୋର୍ ଭିଡ଼ିଓ ମାନେ ଭଲ୍ ଲାଗ୍ବା, ଆପଣମାନଙ୍କୁ ଲାଇକ୍ ଗୁଟେ ସିଓର କରବେ ଆଉ କମେଣ୍ଟ ବି କରବେ। ଏନ୍ତା କରି ବାକି ସବୁ ବ୍ରେଡ୍କେ ମୁଇଁ ବନେଇ ନେଇଥିଲି। ଆଉ ଦେଖୁନ୍, ରେଡ଼ି ହେଇଗଲାନ ମୋର୍ ସବୁ ଯେନ୍ ଥିଲା ବାକି ବ୍ରେଡ୍ ଅମଲେଟ୍ ରେଡ଼ି ହେଇଗଲା ବିଲକୁଲ। ଦେଖୁନ୍।